ଆଉ ଆମେ ଆଜି ଜାନ୍ମା କି ଆମର୍ ଯେନ୍ ଗଛ୍ ମାନେ ଜଗା ହେଇଥିଲା, ଝୁନଗା ଗଛ୍ ଆଉ କର୍ଲା ଗଛ୍ ଆଉ ଜହ୍ନି ଗଛ୍, ସେ ଗଛ୍ ମାନଙ୍କୁ କେତେ କେତେ ଦିନ୍ ହେଲାନ ଆଉ କେଡ଼େ କେଡ଼େ ଗଛ୍ ହେଇଛେ, ଫୁଲ୍ ଡିଟେଲ୍ସ ପ୍ରୋସେସ୍‌ରେ ଜାନ୍ମା। ଆଉ ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଆଇଛ, ନିହାତି ଭାବେ ସବସ୍କ୍ରାଇବ୍ କରିଦିଅ, ନିହାତି ଭାବରେ ଭିଡ଼ିଓକେ ଲାଇକ୍ କରିଦିଅ। ଆଉ ଆମେ ସବୁ କିଛି ଜାନିପାର୍ମା ଚାଷ୍ ବିଷୟରେ, ଆଉ ଅଲଗା ଭିଲେଜ୍ ମାନଙ୍କୁ ବି କାଏଁ କାଏଁ ଚାଷ୍ ହେସି, ସବୁ କିଛି ମୋର୍ ଇ ଚ୍ୟାନେଲ୍‌ରେ ବ୍ଲଗ୍ ମାଧ୍ୟମରେ ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଚାହୁଁଛେଁ। ତ ଚାଲୁନ୍, ଆମେ ପହଲା ଜାନ୍ମା ଆମର୍ କର୍ଲା ଗଛ୍ କେଡ଼େ କେଡ଼େ ହେଇଛେ ଆଉ କେତେ ଦିନ୍ ହେଲାନ କର୍ଲା ଗଛ୍‌କେ, ଆଉ ଏତେ ଦିନେ କେଡ଼େ ଗଛ୍ ହେଇଛେ ଆଉ କେତେ ଦିନ୍ ଗଲେ ଫଲବା। ଟୋଟାଲ୍ ମୁଇଁ ସବୁ ବତାମି, ଭିଡ଼ିଓ ବାଇ ଭିଡ଼ିଓ ଆସ୍ବା ସବୁ ଟୋଟାଲ୍। ତ ଚାଲୁନ୍, ଆମେ ପହଲା ଦେଖିଦେମା। ହ୍ୟାଲୋ, ଆଜ୍ ଆପଣମାନଙ୍କୁ ମୁଇଁ ଆଉ ଥରେ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍‌ରେ। ତ ଆଜିକା ଦେଖ, 5 ବଜେ ସକାଲର୍ ଆଉ ମୁଇଁ ବାହାରି ପଡ଼ଲି ଆମର୍ କର୍ଲା ବାରିକେ ପାନି ଦେବାର୍ ଲାଗି। ତ ଚାଲୁନ୍, ଆମର୍ କର୍ଲା ଗଛ୍ ନିକେ ଯିମା ଆଉ ପାନି ଦେମା। ହେଲେ ତିନିଟା ବାଏର୍ ଅଛେ, ତ ତିନି ବାରି ଗୁଟେ ବେଲ୍‌ରେ ପାନି ଦେଇ ନାଇଁ ପାର୍ବାର୍। ତ ଝୁନକା ବାରିରେ ଆମେ ବେଲୁ ବେଲେ ପାନି ଦଉଛୁଁ ଆଉ କର୍ଲା ବାରିରେ ଆଜ୍ ଠାନୁ ମୁଇଁ ସକାଲୁ ପାନି ଦେମି। ଏକ ଭାର୍ ଧରିକିରି ଯାଉଛେଁ ଆଉ ଚାଲୁନ୍ ଯିମା ଆଉ ବୋହିମା। ସକାଲୁ ସକାଲୁ ବ୍ରସ୍ ବି କରିଛେଁ, ଦେଖି ପାରୁଥିବ। ଚାଲୁନ୍ ଯିମା ଆଉ ବୋହିକିରି ପାନି ଦେମା ଆମର୍ କର୍ଲା ବାରି। ମୁଇଁ କର୍ଲା ବାରି ଅଛେଁ, ଦେଖି ପାରୁଥିବ, ଭାର୍‌ରେ ପାନି ବୋହିକିରି ଆନିଛେଁ। ଆ ଦେଖ, ଆଉ ଇ ବାରି ଟୋଟାଲ୍ ତିନ୍ ଭାର୍ ପାନି ଲାଗ୍ସି, ସେ ଫାଲେ ଦୁଇ ଭାର୍ ଦେଇ ସାରିଲିନ। ଆଉ ଇଟା କେତେ ଦୁଇ ଗାର୍ କି ଅଛେ, ଏଥିରେ ଭାରେ ପାନି ଲାଗ୍ସି। ତ ମୁଇଁ ପାନି ଦେଇ ଦଉଛେଁ। ଆଉ ସେଥିର୍ ଭିତରେ ଆପଣମାନେ ଯଦି ଚ୍ୟାନେଲ୍‌ରେ ନୂଆ ଅଛ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଆଉ ଭିଡ଼ିଓକେ ଲାଇକ୍ କରିଦିଅ। ଚାଲୁନ୍, ପାନି ଦେମା, ଷ୍ଟାର୍ଟ କର୍ମା। ଆଉ ହେ ଫାଲି ବାଏର୍ ଅଛେ, ହେ ଫାଲି ନୁହେଁ ଜଗାଉଁ, ଭେଣ୍ଡି ଜଗାଉଁ ବୋଲଛୁଁ। ତ ବାଏର୍ କେନ୍ତା ରିଡ଼ା ହେଇଛେ, କେନ୍ତା ଗାର୍ ଧରା ହେଇଛେ ବି ସେଟା ଦେଖେଇଦେମି ମୁଇଁ ତମକୁ। ତ ଚାଲୁନ୍, ପହେଲା ପାନି ଦେଇଦେମା। ଆମେ ତ ଏନ୍ତା ପାଏନ୍ ଦେସୁଁ ବୁହି ବୁହି, କାଏଁଯେ ବଏଲେ ବର୍ଷା ମାସ୍ ହେଲାନ, ଫିର୍ ଭି ପାଏନ୍ ନାଇଁ ବର୍ଷିବାର୍ ବହୁତ୍ ଦିନ୍ ହେଇଗଲାନ। ତ ଆମକୁ ନିଜେ ଏନ୍ତା ବୁହିକିରି ବନ୍ହୁ ପାଏନ୍ ଦେବାର୍ ପଡୁଛେ। ବର୍ଷା ହେବାର୍ ତ କେନ୍ତା ବୁହିମୁ। ଆଉ ମେହନତ୍ ନାଇଁ କଲେ ତ କେନ୍ସି ଜିନିଷ୍ ବି ନାଇଁ ହୁଏ। ସବୁଥିରେ ମେହନତ୍ ବହୁତ୍ ଜରୁରୀ ଏ। ମେହନତ୍ କରୁଛୁଁ ବୋଲିକିରି ସବୁ କିଛି ହଉଛେ। ଆଉ ଇ ଛୋଟ୍ ଛୋଟ୍ ଗଛ୍ ଦେଖି ପାରୁଥିବ, ଇଟା କର୍ଲା ଗଛ୍ ଏ। ଆଉ ଇ କର୍ଲା ଗଛ୍‌କେ ଛୋଟ୍‌ରୁ ବଡ଼୍ କରବାର୍ ତକ୍ ବହୁତ୍ ମେହନତ୍ ଲାଗ୍ସି। ଇଟା ହଉଛେ କର୍ଲା ଗଛ୍। ଆମର୍ କର୍ଲା ଗଛ୍‌କେ 10 ଦିନ୍ ହଉଛେ, ଜଗାଲା ଦିନୁ ଆଜି ତକ୍ 10 ଦିନ୍ ହଉଛେ। ଆଉ କର୍ଲା ପତର୍ ପହେଲା ଜନମ୍ ମାନେ ଗଛ୍ ବାହାରବା କି ଛୋଟ୍ ଛୋଟ୍ ଗୋଲ୍ ଗୋଲ୍ ପତର୍ ହେସି। ତାପରେ ଧୀରେ ଧୀରେ ଦେଖ, ଇ ଯେନ୍ ପତର୍ ବାହାରୁଛେ, ତାପରେ ଧୀରେ ଧୀରେ ଯେନ୍ ପତର୍ ହେସି ବଡ଼୍, ଏନ୍ତା ପତର୍ ହେବା। ତ ଆମର୍ କର୍ଲା ଗଛ୍‌କେ 10 ଦିନ୍ ହଉଛେ, ଆଉ 10 ଦିନେ ଏତେ ଟେପେ ଡେଙ୍ଗ୍ ହେଇଛେ। ଆଉ ବର୍ଷା ନାଇଁ ହେବା ତ ଆମେ ପାନି ବୁହି ବୁହି ଦଉଛୁଁ। ଦେଖଲ ତ, ବୁହି ବୁହି ପାନି ଦଉଛୁଁ। ଦେଖ, ସବୁ ଗଛ୍‌କେ 10 ଦିନ୍ ହଉଛେ, ଯେତ୍କି ବି ଜଗା ହେଇଛେ ଇଟା। ଆମର୍ କର୍ଲା ବେର୍ ବେଶୀ ବଡ଼୍‌ଟେ ନାଇଁ, ଛୋଟ୍‌ଟେ ଆଏ। 100 ମନ୍ଦା ଅଛେ, 100 ମନ୍ଦା ଜଗା ହେଇଛେ, ଏନ୍ତା ମନ୍ଦା, ଆଉ 100 ମନ୍ଦା ଜଗା ହେଇଛେ। ଆଉ ଏଥିରେ ମିନିମମ୍ ଯଦି ରୋଗ୍ ପୋକ୍ ନାଇଁ ଲାଗ୍ଲା, କେନ୍ସି ବଲଦ୍ ନାଇଁ ଖାଇଲେ ବେଲେ, ଏଥିରେ କମ୍ ସେ କମ୍ ହପ୍ତାକ 30ରୁ 40 କେଜି କର୍ଲା ବାହାରବା ଏଇ 100 ମନ୍ଦାରେ। ଆପଣମାନେ ଯଦି ଭଲ୍ ଚାଷୀ ଆନ୍ ତ ବେଶୀ ବି ବହରେଇ ପାରବେ, ବେଶୀ ମେହନତ୍ କରି କରି। କାଏଁଯେ ବଏଲେ ରୋଗ୍ ପୋକ୍ ଲାଗଲେ ଯଦି ଛଡ଼େଇ ନାଇଁ ପାରଲ ବେଲେ ନି ହେଇପାରେ, ନାଇଁ ହେଇପାରେ ଭଲ୍ କରି। ତ ଆମେ କର୍ଲା ବାଏର୍ ଦେଖି ସାରଲା, ତାପରେ ଯିମା ଆମର୍ ଝୁନଗା ବାଏର୍‌କେ, କେତେ ଦିନ୍ ହଉଛେ ଆଉ କେଡ଼େ କେଡ଼େ ଗଛ୍ ହେଲାନ ଦେଖମା। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ ଦେଖ ଆଉ ଚାଲ ଯିମା। ମୋର୍ ଝୁନଗା ବାରିକେ ପଲେଇ ଆସ୍ଲି ଏଛେନ୍କା। ତ ଝୁନଗା ବାରିରେ ଆସ୍ଲି, ଆମର୍ ଝୁନଗା ଗଛ୍ କେଡ଼େ କେଡ଼େ ହେଲାନ, ମୁଇଁ ତମକୁ ଦେଖଉଛେଁ। ଆଉ ଝୁନଗା ଗଛ୍କେ ଆମର୍ ହଉଛେ ଆଜକା ତାରିଖ ଜଗା ହେଇଥିଲା ହେଲେ 10, 16, 17। ଝୁନଗା ବାରିକେ ଆମର୍ ଆଜକା ଟୋଟାଲ୍ ହେଲାନ 17 ଦିନ୍ ଜଗାଲା ଦିନୁ। ଆଉ ଝୁନଗା ଗଛ୍ ଆମର୍ କେଡ଼େ କେଡ଼େ ହେଲାନ। ଆଉ ଚାଲୁନ୍, ମୁଇଁ ପୁରା ଦେଖଉଛେଁ ତମକୁ, ଆଉ କେତେ କେତେଟା ପତର୍ ହେଲାନ। ଜଗାଲା ବେଲେ କେଡ଼େ କେଡ଼େ ଥିଲା ଆଉ ଏଛେନ୍କା କେଡ଼େ କେଡ଼େ ହେଲାନ। ଇଟା ଖାଲି ଟିକେ ବେମାର୍ ଟାଇପ୍ର କାଣା ଗୁଟେ ଲାଗିଯାଇଛେ ପୋକ, ଲେକିନ୍ ଦେଖ, ଆମର୍ ଝୁନଗା ଗଛ୍ କେଡ଼େ କେଡ଼େ ହେଲାନ। ପହେଲା ଯେନ୍ ଦୁଇଟା ପତର୍ ଦେଖ, ଇଟା ସେ ଦୁଇଟା ପତର୍ ଜନମ୍ ହେଲାଟା, ତାପରେ ଧୀରେ ଧୀରେ କରି ଏନ୍ତା ଏଡ଼କି ଗଛ୍ ହେଲାନ। ଇଟା ଆମର୍ 17 ଦିନ୍ ହେଇଛେ, ଆଉ 17 ଦିନେ ଆମର୍ ଝୁନଗା ଗଛ୍ ଏଡ଼କିଟେ ହେଇଛେ। ଆଉ କେତେ ଦିନ୍ ଗଲେ ଆମର୍ ଝୁନଗା ଫଲବା, ଟୋଟାଲ୍ ଆମେ ଆଗକେ ଅଲଗା ବ୍ଲଗ୍ରେ ଦେଖବାର୍ ଲାଗି ପାଏମା। ତ ଚାଲୁନ୍, ଆମେ ଯିମା ଆମର୍ ଜହ୍ନି ବାରିକେ। ଆମର୍ ଝୁନଗା ବାରି ଦେଖ, ଯେତ୍କିଟା ଗଛ୍ ଅଛେ ସବୁ ହେ ସାଇଜ୍ର ହେଇଗଲାନ। ଆଉ ଏଥିରେ ଯେନ୍ ଦେଖୁଛ, ଇଟା ମାନେ ଅନା ବନା ଘାସ, ଇ ସବୁ ଆମକୁ ସଫା କରବାର୍ ପଡ଼ବା ଦିନେ। ଇଟା ଏନ୍ତା ସଫା ନାଇଁ କଲେ ଇ ଜିନିଷ୍ ଇଟା ମାନେ ଇଥି ପୋକ୍ ଲାଗବାର୍ ସମ୍ଭାବନା ଅଛେ। ଆମର୍ ପୋକ୍ ଯଦି ଏନ୍ତା ଘାସ୍ ମାନେ ଥିବା ବେଲେ ଆଖେ ପାଖେ ପୋକ୍ ଜହ ଲାଗସନ୍। ତ ଯେତେ ଯେନ୍ତା ହେବା ଟିକେ ସଫା କରଲେ ଯାଇକି ଆମକୁ। ତ ଚାଲୁନ୍, ଆମେ ଆମର୍ ଜହ୍ନି ବାରି ଦେଖମା, ଜହ୍ନି ବାରିର ଗଛ୍କେ କେତେ ଦିନ୍ ହେଲାନ ଆଉ ସେ କେତେ ଦିନେ କେଡ଼େ କେଡ଼େ ଗଛ୍ ହେଇଛେ। ତ ମୁଇଁ ଆସ୍ଲି ଆମର୍ ଜହ୍ନି ବାରି, ଆଉ ଜହ୍ନି ବାରି ତମକୁ ଦେଖଉଛେ। ଆମର୍ ଜହ୍ନି ବାରିରେ ଜହ୍ନି କେଡ଼େ କେଡ଼େ ଗଛ୍ ହେଲାନ, ଆଉ ଜହ୍ନି ବାରିକେ ଆମର୍ ହଉଛେ ଆଜକା ଟୋଟାଲ୍ କେତେ ଦିନ୍, ମୁଇଁ ତମକୁ କହୁଛେଁ। ଇଟା ଆମର୍ ଜହ୍ନି ଗଛ୍ ଦେଖ, ଆଉ ଜହ୍ନି ପତର୍ କେଡ଼େ କେଡ଼େ ହେଲାନ। ଆଉ ଦେଖ, ଏଥି କହ୍ନା ଦୁଇଟା ଅଛେ, ପୋକ୍ ଖାଇ ଦେଇଛନ୍। ପୋକ୍ ଏନ୍ତା ଲାଗୁଥିସନ୍ ନ, ଆଉ ଏନ୍ତା ଘାସ୍ ଯଦି ସଫା ନାଇଁ କରବ ବେଲେ ଜହ ପୋକ୍ ଲାଗସନ୍। ତ ଆମର୍ ଜହ୍ନି ଗଛ୍କେ ଆଜି ହଉଛେ 11 ଦିନ୍। 11 ଦିନେ ଏଡ଼େ ଏଡ଼େ ଗଛ୍ ହେଇଛେ। ଆଉ ଆମର୍ ଜହ୍ନି ଗଛ୍ ବଡ଼୍ ହେବା କେଭେ ଆଉ ଏଥି ଆମକୁ ଫଲ୍ ମିଲବା ଜହ୍ନିରୁ, ତ ଟୋଟାଲ୍ ଆମେ ଆଗକେ ଭିଡ଼ିଓରେ ଜାନମା। ତ ଯଦି ଚ୍ୟାନେଲ୍ରେ ନୂଆ ଅଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଆଉ ଆଗକେ ଆଗକେ ନୂଆ ବ୍ଲଗ୍ ମାନେ ଦେଖମା ଆମେ, ୟୁନିକ୍ ନୂଆ ଟାଇପ୍ର ବ୍ଲଗ୍। ତ ଆମର୍ ଟୋଟାଲ୍ ବଗିଚାକେ କେନ୍ଥି କରି କେୟାର୍ କରିକରି ଆଗକେ ଆମକୁ ବଗିଚାକେ ଧ୍ୟାନ୍ ରଖିକରି ବଡ଼୍ କରିକରି କେନ୍ଥି କରି ଇଥି ଫଲ୍କେ ଆମେ ବହରେଇକରି ବଜାର୍ରେ କେତେ ରେଟ୍ରେ ବିକି ପାର୍ମା, ସବୁ ଇନ୍ ଡିଟେଲ୍ସ ମୁଇଁ ବତାମି ମୋର୍ ବ୍ଲଗ୍ ମାନଙ୍କୁ। ତ ଆଜିର ବ୍ଲଗ୍ ଇନୁ ରଖୁଛେଁ ମୁଇଁ, ଫେର୍ ଭେଟ୍ ପଡ଼୍ମା ଆଉ ଗୁଟେ ନେକ୍ସଟ ବ୍ଲଗ୍ରେ। ସେତେବେଲ୍ ତକ୍ ମତେ ବିଦାୟ ଦିଅ। ମୁଇଁ ଆମର୍ କେୟାର୍ କରସି ଆମର୍ ବାଏର୍ ମାନଙ୍କୁ। ଆଉ ଜୟ ଭାରତ, ଜୟ କିଷାନ, ରାଧେ ରାଧେ।